ରାଧେ କୃଷ୍ଣ ଭକ୍ତ ବୃନ୍ଦ, ଆଜକା ଇ ନୂଆ ଭିଡିଓ ମାଧ୍ୟମରେ ଆମେ ଜାନମା ଯେ ଶକୁନିଟା ଭଲ୍ ଲୋକ୍ ଥିଲା ନା ଖରାପ୍ ଲୋକ୍ ଥିଲା। ଆଜ୍ ଇ ଭିଡିଓ ମାଧ୍ୟମରେ ସେଟା ଜାନବାର୍ ଲାଗି ଆମେ କୋସିସ୍ କର୍ମା, ଯେନ୍ଟା କି ବହୁତ ବହୁତ ଭକ୍ତ ହମର୍ ଜାନିନି, ସେ ଜିନିଷଟା ହମର୍ ଜାନବାର୍ ଜରୁରୀ ଏ। ଆଉ ଇ ହମର୍ ହିଷ୍ଟ୍ରି, ଇତିହାସ, ଇ ବିଷୟରେ ହମର୍ ଜାନବାର୍ ଜରୁରୀ ଏ। ତ ଚଲ, ଆଜ୍ ଇ ଭିଡିଓ ମାଧ୍ୟମରେ ଆମେ ଜାନମା ଯେ ପ୍ରକୃତରେ ଶକୁନିଟା କାଣା ଥିଲେ ବୋଲିକରି। ଚାଲୁନ୍, ଭିଡିଓକେ ଲମ୍ବା ନି କରୁଁ ଆଉ ଜଲ୍ଦି ଜଲ୍ଦି ଆମେ ଭିଡିଓକେ ଆରମ୍ଭ କରୁଁ। ଦେଖ, ଶକୁନି କେନର୍ ଥିଲେ ସେମାନେ, ପହିଲେ ଇଟା ଆମେ ଜାନୁ। ତାକର୍ ବାୟୋଡାଟା ପହିଲେ ଆମର୍ ଜାନବାର୍ ଅଛି। ବାୟୋଡାଟା ଯଦି ଆମେ ନି ଜାନମା ହେଲେ ଅସୁବିଧା ଏ। ଚାଲୁନ୍, ବାୟୋଡାଟା ଜାନୁ। ଶକୁନି ଥିଲେ ଗାନ୍ଧାର ଦେଶର ସେ ଥିଲେ, ଯେନ୍ଟା କି ଏଖେନ୍ ଉତ୍ତର ଆଫଗାନିସ୍ତାନ ବୋଲିକିରି କୁହାଯିସି, ଆଫଗାନିସ୍ତାନ। ସେନେ ଜନ୍ମ ନେଇଥିଲେ ସେମାନେ। ଆଉ ତାଙ୍କର୍ ପିତାଜୀ, ତାଙ୍କର୍ ବାପା ଥିଲେ ରାଜା ସୁବାଲ ଆଉ ମାତା ଥିଲେ ସୁଧର୍ମା। ବୁଝିହେଲା? ବାପା ମା ଜାନଲା, ଆଉ ସେ ମନର୍ କିନି 100ଟା ପୁଅ ଆଉ ଗୁଟେ ଝି ଥିଲା। 100ଟା ପୁଅ ଥିଲେ, ଗୁଟେ ଝି ଥିଲା। 100ଟା ପୁଅ ଭିତରେ ଶକୁନି ସବୁନୁ ସାନ୍ ଏ। ଆଉ ଯେନ୍ ପୁତ୍ରୀ ଥିଲା, ସେ ପୁତ୍ରୀର ଗାନ୍ଧାରୀ ଯେନ୍ ଥିଲା ଗାନ୍ଧାରୀ, ସେ ପୁତ୍ରୀ, ସେ ଗୁଟେ ନଥିଲା। ହେଲେ କାଣା ହେଇଛେ ଇଟା, ତାକର୍ ସେମାନେ କିନି ସେ ଯେନ୍ ଗାନ୍ଧାରୀ ଥିଲେ, ସେଠାନେ କିନି ସେ ତାକର୍, ସେ ଗାନ୍ଧାର ଦେଶରେ କିନି ସେ ରାନୀ ଯେନ୍ ଥିଲେ ଗାନ୍ଧାରୀ, ସେ ପୁରା ବହୁତ ସୁନ୍ଦର ଥିଲେ, ବହୁତ ସୁନ୍ଦର। ସେଟା କିନି ସେ ଧୃତରାଷ୍ଟ୍ର ତାକର୍ ପ୍ଲାନିଂ କରିକିରି ସେ ତାର୍ ମାନେ ତାକୁ ପହିଲେ ତାକର୍ ଦେଶକେ ଆକ୍ରମଣ କରଲେ, ପୁରା ଇଏ କରିକିରି ସେନୁ ବିହା କରବା ସମୟ ଦେଖୁନ୍ ଠିକ୍ ହେଇଗଲା। ଠିକ୍ ହେଇଗଲା ବେଲେ ସେଟା ଆକ୍ରମଣ କରିଥିଲା କି ଭୀଷ୍ମ ପିତାମହ ଆକ୍ରମଣ କରିଥିଲେ। ସେଠାନ୍କେ ଯାଇକିରି ଭୀଷ୍ମ ପିତାମହ ଆକ୍ରମଣ କରିକିରି ସେ ବିହାର ପ୍ରତାପ, ତାଙ୍କ ବିହା ହେବା ଲାଗି ପ୍ରସ୍ତାବ ତାକେ ଦେଇଥିଲେ କିଏ? ଭୀଷ୍ମ ପିତାମହ ଯେ ଦେଇଥିଲେ ଯେ ମୋର୍ ଆଦି ଯେନ୍ ଅଛନ୍ ଧୃତରାଷ୍ଟ୍ର ସଙ୍ଗେ ତାର୍ ବିହା ବୋଲିକିରି। ହେଲେ ସେ ବିହାଟା ସେ ଗାନ୍ଧାରୀ ତ ହଁ କହିଦେଇଥିଲେ। ଗାନ୍ଧାରୀ ହଁ କହିଲେ, ମାନିଗଲେ, କିନ୍ତୁ ସେ ଯେନ୍ ଗାନ୍ଧାରୀର ବାପା ଆଉ ତାକର୍ ଭାଇ ଥିଲେ, ଯେନ୍ଟାକି ଶକୁନି ଆଉ ସୁବାଲ, ଇ ଦୁହିଟା ତାର୍ ମାନେ ମନା କରିଦେଲେ ଯେ ଆମେ ତାକେ କଣାକେ ନି ଦଉଁ କହିକିରି। କିନ୍ତୁ ଏନ୍ତା ଚକ୍ରବ୍ୟୁହ ରଚଲା ଯେ କିନି ଯେନ୍ତା ହେଲେ ବି ବିହା ସେନେ ହେଇଗଲା। କିନ୍ତୁ ଆଉ ଗୁଟେ କଥା ଯେ ଯେତେଖୁନ୍ ସେ ଗାନ୍ଧାରୀର ତାର୍ ଜନ୍ମ ତାଲିକାରେ ତାର୍ ମାନେ ଯାହାର୍ ସଙ୍ଗେ ପହିଲେ ବିହା ହେବାର୍ ଥିଲା, ସେ କିନି ଯେ ପହିଲେ ବିହା ହେବା, ସେ ମରିଯିବା। ଏନ୍ତା ଥିଲା ତାକର୍ ଜନ୍ମ ତାଲିକାରେ। ବେଲେ ସେମାନେ କାଣା କଲେ, ପହିଲେ ପ୍ରଥମେ ଗୁଟେ ଛେଲ୍ ସଙ୍ଗେ ବିହା କରିଦେଲେ, ଯେନ୍ଟାକି ସେ ଛେଲ୍ ସଙ୍ଗେ ବିହା କରଲେ, ସେ ଛେଲ୍ ପଛେ ସେନୁ ମୃତ୍ୟୁବରଣ କରସି, ପଛେ ମରିଯିସି। କାଏଁ ପହିଲ୍ ବର୍ ଥିସି ନା, ସେଥିର୍ଲାଗି ମରିଯିସି। ହେଲେ ସେ କଥାଟା କିନି ଯେତେଖୁନ୍ ଧୃତରାଷ୍ଟ୍ର ଜାନସନ୍, ଧୃତରାଷ୍ଟ୍ର ଜାନି ପକାସି ଯେ ପହିଲେ ଛେଲ୍ ସଙ୍ଗେ ବିହା କରିଛେ, ପଛେ ମୁଇଁ ଦୁଇ ନମ୍ବର୍ ଏ ବୋଲିକି ଯେତେଖୁନ୍ ଧୃତରାଷ୍ଟ୍ର ଜାନସି, ସେ କାଣା କରବା? ସବୁ ଯେନ୍ 100ଟା, ଶକୁନିର 100ଟା ଭାଇ, ତା ଦଦା ଦାଦି ସବୁ, ଆଉ ରାଜା ସୁବାଲ, ଇ ସବକେ କିନି ଜେଲ୍ନେ ବନ୍ଦ କରିଦେସି ଧୃତରାଷ୍ଟ୍ର। ବନ୍ଦ କରିଦେବା। ବନ୍ଦ କରିଦେବା ଆଉ କାଣା କରବା? ସେ ଜଣେ ଲୋକ୍ ଯେନ୍ତା ବଞ୍ଚବା, ହେନ୍ତା ଜଣେ ଲୋକର୍ ଖାଇବାର୍ କିନି ସେଠାନ୍କେ ଆନିଦେସି। ହେଲେ ସେ ଦେଖ, 100ଟା ଭାଇ ଆଉ ତାର୍ ବାପା ହେଇକିରି 101 ହେଇଗଲେ। 101 ଲୋକ୍ ଭିତରେ କିନି ଜଣେକର୍ ଯଦି ଖାଇବାର୍ ଆନବେ, ବେଲେ ବାକି ଲୋକଗୁରା ବଞ୍ଚବେ କି ମରବେ ତୁମେ? ଆଉ ଯଦି ସେ ଜଣେ କରାଇଛେ, ମାର୍ ଧରିକିରି ମରବେ କି ନି ଭୁକେ? ଜଣେ ଲୋକର୍ ଖାଇବା 100 ଲୋକ୍ ଅଛୁଁ, 101 ଲୋକ୍, ଜଣକ ଲୋକର୍ ଖାଇବାରେ କାଣା କାଣା ରହେଲା ହେଟା? ବେଲେ ହେନ୍ତା ଖାଇବାର୍ କେ ଦେସନ୍ ବେଲେ ସେନୁ ଯେନ୍ ସୁବାଲ ରାଜା ଆଉ ତାଙ୍କର୍ ବଡ଼୍ ଭାଇଗୁରା ସବୁ କହେଲେ ଯେ, କାଁଜେ ଦେଖଲେ ଯେ ସବୁ 100 ଭାଇ ନୁ କିନି ସବୁନୁ ଚତୁର୍ ଏ ସାନ୍ ଭାଇ ଶକୁନିଟା, ହୁସିଆର୍ ଏ, ଚତୁର୍ ଏ। ବେଲେ ଇମାନେ କାଣା କଲେ, ସେ ଖାଇବାର୍ଟାକେ ଇମାନେ ନି ଖାଇକିରି ଶକୁନିକେ ଖାଇକେ ଦେସନ୍ ଯେ ଇଏ ଖାଇବା ବଞ୍ଚବା ହେଲେ କିଛି ଆମର୍ କରବା। ଏନ୍ତା କହେସନ୍, ଆଉ ସବୁ ସେ ଖାଇବାଟା ଶକୁନିକେ ଦେବେ, ଆଉ ସବୁ କିନି ଗୁଟେ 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 କରିକିରି ସବୁ ମରତେ ଯିବେ, ହେଲେ ମରିଯିସନ୍। ଆଉ ଲାଷ୍ଟ ନେ କିନି ସେ ରଜା କାଣା କହେବା ଯେ ଶକୁନିକେ, ମୁଇଁ ଯେନ୍ ମରବି, ମୁଇଁ ମରଲି କିନି ମୋର୍ ରିଡ଼୍ର ମେନ୍ ହାଡ଼୍ ନେ, ମୋର୍ ଯେନ୍ ମେରୁଦଣ୍ଡ ହାଡ଼୍ ଅଛେ, ସେଠାନେ ତୁଇ ଯୁଡ଼େ ପାସା ବନାବୁ, ଜୁଆ ଖେଲବାର୍ ଲାଗି ପାସା ଦୁଇଟା ବନାବୁ, ଆଉ ସେଟା ତୁଇ ସବୁବେଲେ ଧରିଥିବୁ, ତୁଇ ଯେନ୍ଟା ଚାହେଁବୁ ସେ ପାସା ସେଟା ହିଁ ପଡ଼ବା, ଅଲଗାଟା ପଡ଼େନି, ତୁଇ ଯେନ୍ଟା ଚାହେଁବୁ ସେଟା ହିଁ ହେବା, କହେସି। ଆଉ ସେ ମରବାର୍ ଆଗକେ ଥିସି ବେଲେ ସେନୁ ଧୃତରାଷ୍ଟ୍ରକେ ଡାକସି ସେ ସୁବାଲ ରାଜା, ଆଉ କହେସି ଯେ, ମୋର୍ ଲାଷ୍ଟ ଇଚ୍ଛା ଟିକେ ପୂରଣ କର, ମୁଇଁ ତ ଆମେ ତ ସବୁ ମରିଗନୁ, ଇ ଯେନ୍ ଅଛେ ମୋର୍ ଇ ପୁଅକେ ତୁମେ ମାଫ୍ କରିଦିଅ, କହେସି। ବେଲେ ହଁ କହେସି, ସେ ଧୃତରାଷ୍ଟ୍ର ମାନିଯିସି, ହଁ କହେସି। ହଁ କହେଲା ବାଦ୍ ସେନୁ ତାକେ ଛାଡ଼ି ଦେସି, ସେ ତ ମରିଯିସି, ସେନୁ ସେ ସୁବାଲ ରାଜା ମରିଯିସି। ସେନୁ ସେ ତାର୍ ମାନେ ଶକୁନି ଏନ୍ତା ଖେଲ୍ କରବା ଯେ ସେ ଦୁର୍ଯ୍ୟୋଧନ ସଙ୍ଗେ ପୁରା ପ୍ରିୟ ବନିଯିବା। ସେନୁ ଯେନ୍ ରହୁଛେ ଧୃତରାଷ୍ଟ୍ର ଯେନ୍ ରହୁଛେ, ସେ ଧୃତରାଷ୍ଟ୍ର କିନି ପୁରା ହସ୍ତିନାପୁରରେ ପୁରା ଇଏ ଫେଲେଇ ଯିବା। ତାର୍ ମାନେ ଇତାର୍ ଇଏ ନି କହେଲେ ପତ୍ତାଟେ ବି ନି ହିଲେ, ହେନ୍ତା ପୁରା ହସ୍ତିନାପୁର ନେ ବି ଇଏ ଖେଲେଇ ଯିବା। ଆଉ ସବକରି ପ୍ରିୟ ବନିଯିବା, ସବକେ ସବୁ କିନି ଖାମୋଶ କରିଦେବା। ତାର୍ କଥା ଚତୁରେ ନା, କଥା ଜାଲ୍ ଇଏ ମାଧ୍ୟମରେ ଯେନ୍ଟା କି ତାର୍ ପ୍ରଭାବ ପଡ଼୍ସି। ଦେଖ ଯେ ଯେନ୍ ପାଞ୍ଚ ପାଣ୍ଡବ ଯେନ୍ ଅଛନ୍, ପାଞ୍ଚ ପାଣ୍ଡବକେ ଦେଖ ଜୁଆରେ କେତେ ହରାସି ସଭେ ଜାନିଛୁଁ, ଦ୍ରୌପଦୀର ବସ୍ତ୍ରହରଣ ବି ସଭେ ଜାନିଛୁଁ। ଭିଡ଼ିଓ ଯଦି ଯେ ନି ଜାନି, ଭିଡ଼ିଓ ତୁମେ ମୁଇଁ ଚ୍ୟାନେଲ୍ରେ ଚେକ୍ ଆଉଟ୍ କରବ, ଦେଖବ, ହେନେ ମୁଇଁ ଦେଇ ଦେଇଛେଁ, ନହେଲେ ଆଇ ବଟନ୍ରେ ଫିର୍ ମୁଇଁ ଦେଇ ଦଉଛେଁ, ସେନେ ଯାଇକି ତୁମେ ଦେଖିପାରବ ଶକୁନି କେନ୍ତା ଖେଲ୍ କରସି ଯେ ଜୁଆ ଖେଲ୍ରେ। ସେ ଭିଡ଼ିଓ ଅଛେ ଅଲରେଡ଼ି, ତୁମେ ଦେଖି ପକାବ। ତ ଏନ୍ତା କରିକିରି ଧୃତରାଷ୍ଟ୍ରର ତାର୍ ବି 100ଟା ପୁଅକେ ଇଏ ଖତମ୍ କରିଦେସି ଶକୁନି। ଆଉ ଲାଷ୍ଟରେ ଯେତେଖୁନ୍ ଲାଷ୍ଟ ହେବା, ସେ ସରସି ବେଲେ ସହଦେବ ଯେନ୍ ଥିସନ୍, ସେ ଶକୁନି ଆଉ ତାର୍ ପୁଅକେ ଲାଷ୍ଟରେ ମାରସନ୍। ଆଉ ଇନୁ ଆଜ୍ ଶକୁନି କଥା ଏତ୍କି ଇନେ ରହୁ। ଆଉ ନେକ୍ସଟ ଭିଡ଼ିଓରେ ଫେର୍ ଦେଖା ସାକ୍ଷାତ ହେମା। ଆଉ ଇ ଭିଡ଼ିଓରେ ଆପଣମାନକେ କେନ୍ତା ଲାଗଲା କହେବ ଯେ ଶକୁନିଟା ପ୍ରକୃତରେ ସେ କେନ୍ତା ଲୋକ୍ ଏ, ଭଲ୍ ନା ଖରାପ୍, କମେଣ୍ଟ ମାଧ୍ୟମରେ ଜନାବ। ଆଉ ମୁଇଁ ପୁରା ହିଷ୍ଟ୍ରି ବତେଇଦେଲି, କେନ୍ତା ହେଲା, କାଣା ହେଲା, ସବୁ ମୁଇଁ ବତେଇଦେଲି, ବାକି ତୁମେ କମେଣ୍ଟ ମାଧ୍ୟମରେ ଜନାବ, ହେଲା। ଆଉ ଇ ଭିଡ଼ିଓ ମାନେ ଆପଣମାନେ ଦେଖ, ଆରାମସେ ବୁଝ ଆମର୍ ହିଷ୍ଟ୍ରି ମାନେ ଇଗିରା ଆମେ ନି ଜାନବାର୍ ଦ୍ୱାରା କିନି ହମକେ ଠକିକିରି, ଭଣିକିରି, କେତେ ରକମ୍ କରିକିରି ବେଧର୍ମୀ ମାନେ, ମଝପନ୍ଥୀ ମାନେ ଆସି ଆସିକିରି କିନି ଆମର୍ ମହାପ୍ରଭୁ ଏନ୍ତା, ଆମର୍ ମହାପ୍ରଭୁ ଏନ୍ତା, ପାଏନ୍ ଟିକେ ଛିଟିଦେଲେ ଭଲ୍ ହେସି, ଏନ୍ତା ଏନ୍ତା ଫାନ୍ଦ ପନ୍ଦର ଢେକିଛନ୍ତି, ଏନ୍ତା କହି କହିକିରି କିନି, ଠକିକିରି ଆମେ ଯେତେକୁନ୍ ଜିନିଷ୍ଟେ ନି ଜାନ୍ମା ବେଲେ ହମକେ ଜଣେ ଠକି ବି ପାରବା ନା, ସେ ହିସାବରେ ଠକାମିରେ ପଡ଼ିକିରି ଆମର୍ ହିନ୍ଦୁ ଭାଇ ବହେନ୍ ମାନେ ଧର୍ମ ପରିବର୍ତ୍ତନ କରି ଦଉଛନ୍। ସେଥିର୍ଲାଗି ମୁଇଁ ଭିଡ଼ିଓ ବନେଇକିରି ସବକେ ଆମର୍ ଭାଇ ବନ୍ଧୁ ମାନକେ ସଚେତନ କରୁଛେଁ। ନିଜେ ଦେଖଲା ଭିଡ଼ିଓ, ଦେଖିକିରି ବନ୍ଦ କରିଦେଲେ ନି ହେ, ଭିଡ଼ିଓକେ ସେୟାର କର, ନିଜର୍ ଭାଇ ଦାଇ ମାନକେ ସେୟାର କର, ଯେ ସେମାନେ ବି ଇଟା ଦେଖିକିରି ସଚେତନ ହେବେ। ହେଲା, ଭିଡ଼ିଓରେ ଏତ୍କି। ରାଧେ ଶ୍ୟାମ, ଜୟ ଶ୍ରୀ କୃଷ୍ଣ, ଭାରତ ମାତା କି ଜୟ, ଜୟ। ଜୟ ହିନ୍ଦ ରାଷ୍ଟ୍ର, ରାଧେ ରାଧେ।